ହ୍ୟାଲୋ, ନମସ୍କାର, welcome back to my YouTube video. ତ କେନ୍ତା ଅଛ ସଭେ? ମା ସମଲେଇ ସମକୁ ଭଲସେ ରଖୁନ୍। ତ ଦେଖିପାରୁଥିବେ, ମୋର୍ ପଛଆଡ଼େ ସବୁ ଉଦା ଉଦା ହେଇଯାଇଛେ, ବର୍ଷାର ପାଣି ବି ଟିକେ ଟିକେ ପଡୁଛେ। ଇ ତାଳମାନଙ୍କୁ ଦେଖୁନ୍, ବର୍ଷାର ପାଣି ସବୁ ଭିଜି ଯାଇଛେ। ଆକ୍ଚୁଆଲି ଇନେ ଟିକେ ଆଗରୁ ହିଁ ବର୍ଷା ହଉଥିଲା, ଏବେ ଜଷ୍ଟ ଛାଡ଼ି ଯାଇଛେ ସେ ବର୍ଷାଟା। ତ ମୌସମ ବି ପୁରା ବହୁତ ମଜେଦାର ଥିଲା। ତ ଏବେ ଘରେ ମା ଗୁଟେ ମଜେଦାର ଆଇଟମ୍ ବନେଇଛନ୍। ଆପଣମାନେ ତ ଜାନିଥିବେ, ବର୍ଷା ମାସେ କିଛି ଗୁଟେ ସ୍ପେଶିଆଲ୍ ଖାଇବାକେ ମନ୍ ଲାଗ୍ସି, ବଟ୍ ଏନ୍ତା କିଛି ସ୍ପେଶିଆଲ୍ ନାଇଁ, ଘରେ ଯେନ୍ଟା ହିଁ ଥିଲା ଫ୍ରିଜରେ ସେଟା ହିଁ ବନା ହେଇଛେ। ତ ମୁଇଁ ଆପଣମାନଙ୍କୁ ଜରୁର ସେୟାର କରମି ସେ ଆଇଟମ୍ କାଣା, କେନ୍ତା ଲାଗୁଛେ ଯେ ଆପଣମାନଙ୍କ ସାଙ୍ଗେ ମିଶିକରି ଖାଏମା ଆମେ, ହେଲା। ତ ପିଠାଟା ପୁରା ରେଡ଼ି ହେଇଯାଇଛେ। ଦେଖିପାରୁଥିବେ କେତେ ସୁନ୍ଦର ଦିଶୁଛେ ଯେ, ପୁରା ଲାଲ୍ ଲାଲ୍ ହେଇଛେ, ଟିକେ ଟିକେ ପୋଡ଼ିଛେ ବି। ଆକ୍ଚୁଆଲି ଏଟା ଚାଉଲ୍ ଆଉ ବିରିର ପିଠଉ ବନାସନ୍। ଦେନ୍ ଏଟା ଟିକେ ଚିନି, ଟିକେ ଲୁଣ, ଯାହାକେ ଯେନ୍ଟା ଦରକାର ସେଟା ଦେଇକରି କଡ଼େଇରେ ତେଲ ଦେଇକରି ଏଟାକେ ବସାସନ୍। ଏଟାକେ ହେବାର୍କେ ବେଶୀ ଟାଇମ୍ ନାଇଁ ଲାଗେ, 20 ମିନିଟ୍ରେ ହେଇଯାଏସି ଏଇଟା। ତ ଆକ୍ଚୁଆଲି ଏଟା ଚାହା ସାଙ୍ଗେ ଖାଇଲେ ତାର୍ ମଜା ବହୁତ ଆଏସି। ବଟ୍ ଫିଲହାଲ ଏବେ ମତେ ଚାହା ପିଇବାର୍ ମନ୍ ନାଇଁନ, କାଁ ହେଲା ଯେ କି ଏସିଡ୍ ହେଇଯାଏସି ମତେ। ତ ହେନ୍ତି ଖାଉଛେ ଆର୍ ବତଉଛେ ଆପଣମାନଙ୍କୁ କି କେନ୍ତା ଲାଗୁଛେ ଯେ। Audio Jungle. ବହୁତ ୟମ୍ମି ବନିଛେ, ଲାଜବାବ ଲାଗୁଛେ। ଆଉ ଆପଣମାନଙ୍କୁ ଯଦି ଏଟା ରେସିପି ଦରକାର ତ ମୁଇଁ ଆଉ ଥରେ ଭଲସେ ପୁରା ଷ୍ଟାର୍ଟିଂରୁ ଏଣ୍ଡ ତକ୍ ଦେଖେଇଦେମି। ବଟ୍ ମୋର୍ ଭିଡ଼ିଓ ବନାବାର ଆଗରୁ ଏଟା ବନା ହେଇ ସାରିଥିଲାନ, ତ ସରି, ମୁଇଁ ଦେଖେଇ ନାଇଁ ପାରିଲି ରେସିପି। ବଟ୍ ଆପଣମାନଙ୍କରଟା ବି ମୁଇଁ ଖାଇ ଦଉଛେ, ଖରାପ ନାଇଁ ଭାବବେ, ବଟ୍ ବହୁତ ଭଲ୍ ଲାଗୁଛେ ପିଠା। ତ ଆଜି ଲାଗି ହେତ୍କି, ମୁଇଁ ଫେର୍ ଆସ୍ମି କାଲି ଗୁଟେ ନୂଆ ଭିଡ଼ିଓ ସାଙ୍ଗେ। ତ ତେବେ ତକ୍ ମୋର୍ ଚ୍ୟାନେଲ୍କେ ଯିଏ ବି ଆଜି ନୂଆ ଆସିଛନ୍, ନୂଆ ଦେଖିଛନ୍, ସଭେ ପ୍ଲିଜ୍ ସବସ୍କ୍ରାଇବ୍ କରବେ, ଲାଇକ୍ କରବେ, ସେୟାର କରବେ। ଆଉ ଯେନ୍ ମୋର୍ ଫ୍ରେଣ୍ଡମାନେ ଆଗରୁ ଯୋଡ଼ି ହେଇକରି ମୋର୍ ସାଙ୍ଗେ ଅଛନ୍, ସେମାନେ ପ୍ଲିଜ୍ ଲାଇକ୍ କରବେ ଆଉ ମତେ କମେଣ୍ଟ କରବେ। ତ ରହିଲି, ନମସ୍କାର।